guys, welcome to our vlog. ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ସୋ, ଆପଣମାନେ କେନ୍ତା ଅଛନ୍? ଆମେ ଭଲସେ ଅଛୁଁ। ସକାଲୁ ସକାଲୁ ଯାଇଥିଲି, ମାର୍କେଟ ଯାଇଥିଲି। ମାର୍କେଟରୁ ଆନିଛେଁ, ଆଜି ଟିକେ ସଣ୍ଡେ ସ୍ପେସିଆଲ କାଁ କର୍ମା, ମାଛ ଭାଜମା ଟିକେ। ଆଉ ଟିଫିନ୍ ଲାଗି ବାହାରୁ ଆକ୍ଚୁଆଲି ନେଇ ଆଇଛେଁ। ଟିଫିନ୍ ଲାଗି ଆଇଛେଁ ବରା, ସିଙ୍ଗଡ଼ା ଆଉ ଚପ୍। ତ ଟିଫିନ୍ କରିକିରି ରେଷ୍ଟ, ଆର୍ ଗୁଟେ କାମଟେ ଅଛେ, ଛୋଟିଆ କାମଟେ। ଆକ୍ଚୁଆଲି ଟିଭି ଆନଲା ଦିନୁ ଲଗାବାର୍ ନାଇଁନ, ମୁଇଁ କନେକ୍ସନ୍ ହିଁ ନାଇଁ ଲଗାବାର୍ ତାଲି। କାଏଁ ଯେ ବୋଇଲେ କନଫ୍ୟୁଜନ୍ ଅଛେ ବର୍ତ୍ତମାନ, ମାନେ ଟାଟା ସ୍କାଏ ଲଗାମି କି ଇନେ ଯେନ୍ ଲୋକାଲ୍ ତାକର୍ କେବୁଲ୍ ଅଛେ ହେଟା ଲଗାମି କି ନେଟ୍ ଲଗାମି, ମାନେ କନଫ୍ୟୁଜନ୍। ଆକ୍ଚୁଆଲି ନେଟ୍ ଲଗାମି ଭାବୁଛେଁ। କାଏଁ ଯେ ବୋଇଲେ ଦେଖ, ଯଦି ଟାଟା ସ୍କାଏ ଲଗାଲେ ବି ସେଇ ପଡ଼ି ଯାଉଛେ 2000 3000 ନୂଆ ଲଗାଲେ ଯାଇକିରି। ତାର କେବୁଲ୍ ଲଗାଲେ ବି ପଛରେ ଦିନ ଯେ 1000 2000 ନେଇ ଯାଉଛନ୍। ତ ଆକ୍ଚୁଆଲି ଆମକୁ ମେନଲି ଆକ୍ଚୁଆଲି ନେଟ୍ ଦରକାର ହେ। ତ ନେଟ୍ ଲଗାଲେ ସୁବିଧା କାଣା କି ଆମେ ମୋବାଇଲରେ ବି ୱାଇଫାଇ କନେକ୍ଟ କରିପାରମୁ, ଦୁଇ ଲୋକର ମୋବାଇଲ, ଇଜି ଆଫୋର୍ଡେବଲ୍ ବି ପଡ଼ିଯିବା ଆମକୁ, କମ୍ ପ୍ରାଇସ୍ ବି ପଡ଼ିଯିବା। ନେଟ୍ ତାକର ଦଉଛନ୍ କେତେ, 300 ସମଥିଙ୍ଗ ମନ୍ଥଲି ପ୍ଲସ୍ GST, ଆଉ 30 Mbps ରେ ଅନଲିମିଟେଡ୍ ନେଟ୍ ଦଉଛନ୍। ତ ଟିଭିରେ ଆମର ଚାଲିଯିବା ଆଉ ମୋବାଇଲରେ ବି ଆରାମରେ ଚାଲିଯିବା। ତ ଆଜି ଡାକିଛେଁ, ଦେଖାଯାଉ ଆସୁଛନ୍ କି ନି। ଆସିଲେ ଟିଭିଟା ବି ସେଟ୍ କରିଦେମା, ଆଜି ସଣ୍ଡେଟା କାମ ପଟିଯିବା। ତାପରେ ବର୍ତ୍ତମାନ ଟିଫିନ୍ କରି ଯିମା। ତ ନେଟ୍ ବାଲେ ଇହାଚିନି କଲ୍ କରିଥିଲା, ଆସୁଛେଁ ବୋଲିକିରି। ତ ଆସିଲେ ତାକେ ଦେଖେଇଦେମି, ତାର ଆସବାର ଭିତରେ ମୁଇଁ ଟିକେ ଟିଫିନ୍ ଖାଇଦେସି ଫଟାଫଟ। ହେଲା। ଅଲରେଡ଼ି 11 ବାଜିଗଲାନ, ବ୍ରେକଫାଷ୍ଟ ନାଇଁ କରବାର୍ ତାଲି। କାଏଁ ବୋଇଲେ ସଣ୍ଡେ ଦିନେ ଏନ୍ତା ଟାଇମ୍ ହେଇଯାଏସିନ ଆମର୍। ବ୍ରେକଫାଷ୍ଟ କଲା ବେଲକେ 11:30, ଲଞ୍ଚ କଲା ବେଲକେ 2, 2:30, ତାପରେ ରାତିରେ ଡିନର କେନ୍ କରସି, କେବେ ନାଇଁ କର। ବାଢ଼। ତ ଗରମା ଗରମ ସିଙ୍ଗଡ଼ା, ଘୁଗନି। ଚାମଚ ଗୁଟେ ଆଣିଛୁ ଯେ? ଏଟା, ଏଟା, ଏଟା। ତୁଇ ହାତେ ଖାଇବୁ? ଓକେ। ତ ନେଟ୍ ବାଲା ବର୍ତ୍ତମାନ ଆସିଥିଲା, ଦେଖେଇଦେନି ତାହାକେ। ହେବା ବେଲେ ଅଲମୋଷ୍ଟ ଆଜି ଭିତରେ ଲଗେଇଦେମୁ ଭାବୁଛୁ ହେ। କାଲେ ଟିଭି ବହୁତ ଦିନ ହେଲା ପଡ଼ିକିରି, ଇନକେ ଆଏଲା ଦିନୁ ପଡ଼ିକିରି ମାନେ ରହେଲାନ। କାହେଲେ ବୋଇଲେ ଆକ୍ଚୁଆଲି ଜିଓ ଫାଇବର ଇନେ ନାଇଁ ଥାଇ। ଆମେ ଯେନେ ପ୍ରିଭିୟସ୍ ଥିନୁ ସେନେ ଜିଓ ଫାଇବର ଆଭେଲେବଲ୍ ଥିଲା, ତ ଜଲ୍ଦି ଲଗେଇ ଦେଇଥିନୁ। ଇନେ କିନ୍ତୁ ଜିଓ ଫାଇବର ମାନେ ଇଏ ନାଇଁନ, ହେଲେ ହେଥିର୍ ଲାଗି ଟିକେ ଡେରି ହେଇଗଲା, କିନ୍ତୁ ଅଲମୋଷ୍ଟ କଥାବାର୍ତ୍ତା ହେଇଦେଇଛେଁ, ଆଜି ନାହେଲେ କାଲି ଭିତରେ ସେ ଲଗେଇଦେବେ। ତ ହୋପଫୁଲି ଟିଭିଟା ଚାଲଲେ ଟିକେ ଫିଲ୍ମ ଫିଲ୍ମ, ମୁଭି ଫୁଭି କି ଏବେ ଫିଫା ଚାଲିଛେ, ତ ମ୍ୟାଚ୍ ଦେଖବାର୍ ଲାଗି ମଜା ଲାଗତା। କାଁ ହେଲେ ବୋଇଲେ ଆର୍ଜେଣ୍ଟିନା, ଆରୁ ମୋର୍ ତ ଫେଭରାଇଟ୍ ହଉଛେ ଆର୍ଜେଣ୍ଟିନା। ତମର୍ ମାନଙ୍କର୍ କେ କ୍ଲିକ୍ କରବ। ଇଥର ଫିଫା ମତେ ଲାଗୁଛେ ଆର୍ଜେଣ୍ଟିନା ନେଇକିରି ଯିବା ବାଗିର୍ ଲାଗୁଛେ। ଆଉ କାଲି ତ ଭାଇ ପର୍ତ୍ତୁଗାଲ, କାଁ କହେମି, ମ୍ୟାଚ୍ ଦେଖଲି ରାତିରେ ଯେ ଏନ୍ତା ହରା ହାରଲି, ବିଚ୍ରେ ମାନେ ବହୁତ ଟ୍ରାଏ କଲେ, ମାନେ ସେ ଗୁଟେ ଗୋଲ୍ ତାକର୍ ମାନେ ଦେଇ ହିଁ ନାଇଁ ପାରଲେ। ରୋନାଲ୍ଡୋର ମୁହଁ ତ ଆମିଲ୍ ହେଇଯାଇଥିଲା। ତ ବିଇଙ୍ଗ ଏ ମେସି ଫ୍ୟାନ୍, ଆର୍ଜେଣ୍ଟିନା ଫିଫା ନେବା ଏଇଥର। ବର୍ତ୍ତମାନ ମାଛଟା ରାନ୍ଧମା ହେ, ଭାଜିକିରି ରଖମା। ବାକି ପ୍ରିୟଙ୍କା ତାର୍ ଭାତ୍ ଆରୁ କାଣା କାଣା ରାନ୍ଧବା ଆଜି ରାନ୍ଧବା ଆଉ। ବାକି ମୋର୍ ଦାୟିତ୍ୱ ହେଲା ମାଛଟା ରାନ୍ଧମି ଆଜି ଆଉ। ବର୍ତ୍ତମାନ ଏଇଟା ମାଛ ଭାଜୁଛେଁ। ମାଛ ଭାଜି ସାରିଲେ ତାପରେ ତରକାରୀଟେ ବନାମା। ଆକ୍ଚୁଆଲି ପ୍ରାୟ ଭାବୁଥିବେ ଦା ଖାଲି ତୁମେ କେନ୍ତା କିଚେନ୍ରେ ତୁମେ ରନ୍ଧା ରନ୍ଧି କେନ୍ତା ଖାଲି କରୁଛ ବୋଧେ। ଆକ୍ଚୁଆଲି ମୋର ହଉଛେ କୁକିଂ ସଉକ ହେ। ଆକ୍ଚୁଆଲି ମୋର ଟିକେ କୁକିଂ ସଉକ ହେ। ଭୁବନେଶ୍ୱର ଯେତେବେଳେ ନୂଆ ନୂଆ ଆଇଲି, ମୁଇଁ ଟ୍ରାଏ କରୁଥିଲି କି କେନ୍ ହୋଟେଲ ମ୍ୟାନେଜମେଣ୍ଟ କଲେଜରେ ଆଡ଼ମିସନ୍ କରବାର୍ ଲାଗି ଚେଷ୍ଟା କରୁଥିଲି, କିନ୍ତୁ କାଁ କରବ, ସେତେବେଳେ ଫାଇନାନ୍ସିଆଲ ପ୍ରୋବ୍ଲେମ୍ ଥିଲା ଟିକେ, ତ ଶିଖି ନାଇଁ ପାରଲି। ତ ସଉକ ଅଛେ, ହେଥିର୍ ଲାଗି ବନେଇ ଦେସି ଗାଏ ଗାଏ। ତ ଇଟା ମାଛ ଭଜା ସଲାନ ହେ, ଲେସୁନ୍ ଉଛଲଉଛେଁ ତରକାରୀ ଲାଗି। ତମେ କାଣା ରାନ୍ଧବ? ଭାତ୍, ଆଉ କାଣା ଗୁଟେ କରବି। ଆର୍ କାଣା ଗୁଟେ କରବି। ମେନ୍ ଜିନିଷ୍ ତ ମୁଇଁ ରାନ୍ଧିଦେଲିନ, ଭାତ୍ ଆର୍ କାଣା ଗୁଟେ କରବା। ସାବାସ୍, ଓଇ ଲଗାନେ। ତ ଇଟା ମସଲା କଷା ଚାଲିଛେ, ଆର୍ ଇଆଡ଼େ ଧନିଆ ପତର୍ କାଟି ଦେଇଛେ, ତରକାରୀରେ ପକାମି, ଆର୍ ଇଟା ମାଛ ଅଲରେଡ଼ି ଭଜା ସରିଛେ। ତ ମସଲା ଟିକେ ଘାଣ୍ଟମା। ତ ବର୍ତ୍ତମାନ ମାଛ ତରକାରୀ ସରିଗଲାନ, ଦେଖ କେନ୍ତା କି ଫୁଟୁଛେ। ସରିଗଲାନ, ମୋର୍ କାମ ଖତମ ହେ। ବର୍ତ୍ତମାନ ପ୍ରିୟଙ୍କା ତାର ଭାତ ଭଜା କାଣା କାଣା ରାନ୍ଧବା ରାନ୍ଧବା, ପରେ ଫ୍ରେଶ୍ ହେଇକରି ଆଏସି।